ଜୟନ୍ତୀ ମଙ୍ଗଳା କାଳୀ ଭଦ୍ରକାଳୀ କପାଳିନୀ, ଦୁର୍ଗା କ୍ଷମା ଶିବଦାତ୍ରୀ ସ୍ୱସୁଧା ନମୋସ୍ତୁତେ। ଦର୍ଶକ ବନ୍ଧୁ, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ଦେଖୁଥିବା ସମସ୍ତ ଦର୍ଶକ ବନ୍ଧୁମାନକେ ଆଜିର୍ ସୁନ୍ଦର ଏପିସୋଡ଼ରେ ମୁଇଁ ଆପଣମାନକେ ଗୋଟେ ଆଜି ନୂଆ ନାଟକର ବୈଠକ ଯେନ୍ଟା ହଉଛେ, ସେ ବୈଠକରେ ଆପଣମାନକେ ମୁଇଁ ଭେଟେଇ ଦେବି। ତ ସେ ଗାଁରେ ଆପଣମାନେ ବି ଜାଣିଛନ୍, ଯେନ୍ ଗାଁରେ କି ଅଜିତ ଦାସ ଆଜ୍ଞା ଜନମ ନେଇଛନ୍, ସେ ଗାଁରେ ଆଜି ତାଙ୍କର୍ ଗାଁବାସୀ ବୈଠକ ବସିକରି ଗୋଟେ ନୂଆ ଧରଣର ନାଟ କର୍ମା ବୋଲିକରି ସେମାନେ ଆଗ୍ରହ ନେଇଛନ୍, ଇଚ୍ଛା ପ୍ରକାଶ କରିଛନ୍। ଅନେକ ଗୁଡ଼ା କଳାକାର ଆଜ୍ଞାମାନେ ଅଛନ୍, ତାଙ୍କର୍ ଗାଁବାସୀ ଅଛନ୍। ତ ଇନେ ମୁଇଁ ଯେନ୍କି ଚୁରା ପାହାଡ଼କେ ଆସିକରି ସେ ଆଜ୍ଞାମାନେ ବୈଠକ ବସିଛନ୍, ଆଉ ସୁନ୍ଦର ଭାବରେ ବୈଠକ ବସିଛନ୍। ଆଜି ଗୋଟେ ଶୁଭର ଦିନେ, ଖୁସିର ଦିନେ। ତ ଏଇ ଖୁସିର ମୁହୂର୍ତ୍ତରେ, ଶୁଭର ମୁହୂର୍ତ୍ତରେ ଯେନ୍କି ତଳମଳା ଗାଁର ଆଜ୍ଞାମାନେ, ତାଙ୍କର୍ ପଞ୍ଚାୟତ ବି ତଳମଳା ଆଉ ବ୍ଲକ ବି ଜୁନାଗଡ଼, ଆଉ ସେ ଆଜ୍ଞାମାନେ ଆସିକରି ଯେନ୍ତାକି ଗୋଟେ ଶୈବ ପୀଠକେ ଆସିଛନ୍ ଚୁରା ପାହାଡ଼ ବୋଲିକରି। ସେଇ ଚୁରା ପାହାଡ଼ର ଯେନ୍କି ଆମର୍ ଯେନ୍ ଗୋଟେ ଏଇଟା ଅଛନ୍ ଗୋଟେ କମ୍ୟୁନିଟି ଗୃହ ଭଳି, ସେନାକା ଗୋଟେ ତୀର୍ଥସ୍ଥଳୀରେ ବସିଛନ୍। ଆଉ ସେ ଆଜ୍ଞାମାନେ ଗୋଟେ ନୂଆ ଧରଣର ନାଟକେ ଆଜି ଆରମ୍ଭ କରମୁ ବୋଲିକରି ବୈଠକ ବସିଛନ୍। ତ ସେ ଗାଁନେ ବି ଅନେକ ଗୁଡ଼ା କଳାକାରମାନେ ଅଛନ୍, ଯେନ୍ତାକି ଦାସ ଆଜ୍ଞା ବି ତ ଆପଣ ଜାଣିଥିବେ, ଯେନ୍କି ଅଜିତ ଦାସ ଆଜ୍ଞା। ସେ ଗାଁରେ ବି ଭିନ୍ ଭିନ୍ କଳାକାରମାନେ ବି ଜନମ ନେଇଛନ୍, ଯେନ୍ତାକି ଦେବୀଶ ଚନ୍ଦ୍ର ମାଝୀ ଆଉ ଅକ୍ଷୟ କୁମାର ମାଝୀ ଆଜ୍ଞା, ସେମାନେ ବି ନାଟ ଲେଖିଛନ୍ ଆଉ ଅନେକ ଜାଗାକେ ଯାଇକରି ନାଟ ଶିଖେଇଛନ୍। ଆଉ ସେ ଆଜ୍ଞାମାନଙ୍କର ପୁରାଣ ବି ଏବେ ଗଚ୍ଛିତ ରୂପରେ ଅଛେ। ସେ ଭିତରେ ବି ଆଜ୍ଞାମାନେ, ତ ସେ ଆଜ୍ଞାମାନକେ ଭେଟମା। ଆଉ ସେ ତଳମଳା ଗାଁରେ ଯେନ୍ ବୈଠକଟା ବସିଛେ, ସେ ବୈଠକ ଭିତରକେ ଆମେ ସିଧାସଳଖ ପଶମା। ତ ଦର୍ଶକ ବନ୍ଧୁ, ଲାଗି ରହିଥନ୍। ଆମର ଯେନ୍କି ନୂଆ ନାଟର ବୈଠକଟା ହଉଛେ, ଆଉ ସେ ବୈଠକ ବିଷୟରେ ଯେନ୍କି ଚର୍ଚ୍ଚା କରୁଛନ୍ ଆମର ତଳମଳା ଗାଁର ଆଜ୍ଞାମାନେ, ତ ତାଙ୍କର୍ ଠାରୁ କିଛି ଆମେ କଳାକାରିତା ବିଷୟ ଆଉ ଇ ନାଟକେ କେନ୍ ଆଜ୍ଞା ଲେଖିଛନ୍ ଆଉ କେନ୍ନର ଆକ୍ଟରମାନେ ଅଛନ୍, ସେ ବିଷୟରେ କିଛି ଜାଣମା। ଆଜ୍ଞା, ଆମର ଯେନ୍ ବୈଠକଟା ଏବେ ଆଜି ବସିଛନ୍, ଆଜ୍ଞା। ତ କେନ୍ ବିଷୟରେ ବସିଛନ୍ ଆଉ ଏତେ ଦର୍ଶକମାନେ ଯେନ୍ କି ଅଛନ୍, କଳାକାର ଆଜ୍ଞାମାନେ, ତ ଆପଣ ଗୋଟେ କେତେ ଦୂରରୁ, କିଛି ନେଲେ ବି 7-8 କିଲୋମିଟର ଭିତରକୁ ଆସିଛନ୍, ଇ ଯେନ୍ କି ଶୈବ ପୀଠ, ଇ ଚୁରା ପାହାଡ଼କେ ଆସିକରି ଯେନ୍ ବୈଠକଟା ବସିଛନ୍ ଆଜ୍ଞା, ଆମେ ତ ଭାବୁଛୁଁ, ଆମର ଦର୍ଶକ ବନ୍ଧୁମାନେ ବି ଭାବୁଛନ୍ ଯେ ଇଟା ଗୋଟେ ନାଟର ବିଷୟରେ ଗୋଟେ ଛୋଟିଆ ବୈଠକ ଅନୁଷ୍ଠାନ ଗଢ଼ି କରି ଇନେ ଯେନ୍ ଆସିଛନ୍ ବୋଲିକରି ଆମେ ଭାବୁଛୁଁ ଆପଣକେ। ତ କାଣା କହେବେ ଆମର ଦର୍ଶକ ବନ୍ଧୁମାନକେ, ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମ କରି। ଆଜ୍ଞା, ମୁଇଁ ତଲମଲା। ଆଜ୍ଞା। ନାମ ଦେବୀଶ ଚନ୍ଦ୍ର ମାଝୀ। ଆଜ୍ଞା। ମୁଇଁ ଗୋଟେ ଛୋଟିଆ କଳାକାର। ଆଜ୍ଞା। ମୋର୍ ଗୁରୁ ଗୋବର୍ଦ୍ଧନ ମାଝୀ ଠାରୁ 25 ବର୍ଷ ବୁଲି। ଆଜ୍ଞା। ତାପରେ ଗୋଟେ ଲେଖକ ହେଲି। ଲେଖକ ହେଇକି 15 ବର୍ଷ ମୋର୍ ନାଟ ଚାଲିଥିଲା, ଉଜୁଡ଼ି ଗଲା ସୁନା ସଂସାର ଭାଗ୍ୟ ହାତର ଡୋରି। ଆଜ୍ଞା। ଆଜି ଗୋଟେ ମୋର୍ ଭାଇ ଅକ୍ଷୟ ମାଝୀ ନୂଆ ନାଟ କରି ସେମାନେ ଦୁଇ ତିନି ଷ୍ଟେଜ୍ ନାଚବୁ ବୋଲିକରି ଆଶା ଭରସା କରି ଶୈବ ପୀଠ ଗୋଟେ ସମସ୍ତ କଳାକାର, ଛୋଟ ବଡ଼ କଳାକାରକୁ ଗୋଟେ ଡାକି କରି ମିଟିଂ ଚାଲିଛେ। ମିଟିଂରେ ସମସ୍ତଙ୍କ ପ୍ରସ୍ତାବ ହେଲା, ଇ ବାବଦେ ମୋର୍ ଭାଇ ଅକ୍ଷୟ ଭାଇ ଗୋଟେ ଲିଖିଛନ୍, କେନ୍ତା କରି ମୋର୍ ନାଁ ଗୋଟେ ରହେବା, ସମ୍ମାନ ଗୋଟେ ରହେବା, ବା ପିଲା ଛୋଟ ବଡ଼ କଳାକାର ଅଭିନୟ କରିବେ ବୋଲିକରି ଆଶା ଭରସା ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କଥା। ତ ଆପଣ ଗାଁନେ ବି ତ ଆଜ୍ଞା ଏତେ କଳାକାରମାନେ ଅଛନ୍, ଆଉ ଅନେକ ଗାଁକେ ଯାଇକରି ବି ତ କଳା ଦେଖଉଛନ୍। ତ ଏବେ ବର୍ତ୍ତମାନ ବୈଠକ ବଇଛନ୍ ଆପଣ ଗାଁରେ ଗୋଟେ ନାଟ ଖୋଲବା ଲାଗି। ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ଖୁସିର କଥା ଆଜ୍ଞା, ଶୁଭ ମୁହୂର୍ତ୍ତ ଏ। ଏନ୍ତା ଦିନଟା ବି ନାଇଁ ମିଲେ, ବହୁତ ଆନନ୍ଦରେ ସହିତ, ଉତ୍ସାହିତର ସହିତ ଯେନ୍ ବସିଛନ୍, କିଛି ନାଇଁ ବି ଆପଣଙ୍କର ଗାଁକେ ଛାଡ଼ିକି ଶୈବ ପୀଠକୁ ଆସିକି ଯେନ୍ ବୈଠକ ବସିଛନ୍, ଆଉ ଗୋଟେ ନାଟର ଆଲୋଚନା କରୁଛନ୍। ତ ଆଉ ଆମର ଯେତେ ଆମର ବସିଛନ୍ ଇ କଳାକାର ଆଜ୍ଞା, ତ କାଣା କହୁଛନ୍? ଆଜ୍ଞା, କଳାକାରମାନେ ବସିଛନ୍, କେନ୍ତା କରି ନାଁ ଗୋଟେ କର୍ମୁ, ଆରୁ ହସ ଖୁସିରେ ଟିକେ କଲା ଦେଖେମୁ ବୋଲିକି ଏଇ ଆଶାରେ ସମସ୍ତେ ମନ ଖୁସିରେ ବସିଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣଙ୍କର ଠାରୁ କିଛି ଆମର ଦର୍ଶକ ବନ୍ଧୁମାନେ ଶୁଣଲେ, ଆପଣ ତଲମଲା ଗାଁର ଯେନ୍ କି ଗୁରୁ, ପ୍ରଥମ ଗୁରୁ, ଆପଣ ବି କିଛି ଜାଗା, ଅନେକ ଜାଗାକେ ଲେଖା ଲେଖି ବି କରିଛନ୍। ଆଜ୍ଞା। ତ ଆପଣ କିଛି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର କିଛି ବକ୍ତବ୍ୟ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ନମସ୍କାର। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ତ ସେ ଆଜ୍ଞା ବି ଜଣେ ଗୁରୁ ହେ, ତ ତାଙ୍କର ଠାରୁ ଦୁଇ ପଦ ଶୁଣମା। ତ ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଆଜ୍ଞା। ଆପଣଙ୍କର ପରିଚୟ ଟିକେ ପ୍ରଥମେ ଦିଅନ୍ତୁ। ଆଜ୍ଞା, ମୋର୍ ନାଁ ହଉଛେ ଅକ୍ଷୟ କୁମାର ମାଝୀ। ଆଜ୍ଞା। ଗାଁ ନାଁ ହଉଛେ ତଲମଲା, ଜିଲ୍ଲା କଳାହାଣ୍ଡି, ଥାନା ଜୁନାଗଡ଼। ଜୁନାଗଡ଼ ନାଇଁ? ଆଜ୍ଞା। ତ ଇନେ ଆଜି ଯେନ୍ ବୈଠକଟା ବସିଛନ୍, ଆଜ୍ଞା। ତ ଇନେ ଆପଣ କେନ୍ ଭୂମିକାରେ ଅଭିନୟ କରୁଛନ୍ ନା ଆପଣଙ୍କର କେନ୍ ସହଯୋଗ ଅଛେ କି କେନ୍ ଦେଖନ୍, ଟିକେ କିଛି କହନ୍। ମୁଇଁ ତ ଆଜ୍ଞା, ମୁଇଁ ଗୁଟେ ଛୋଟ କଳାକାର ଆଜ୍ଞା। କଳାକାରରୁ ମୋର୍ ଆଶା ଗୁଟେ ବଡ଼ଲା, ତାମାନେ ଗୁଟେ ସ୍କ୍ରିପ୍ଟ ଲେଖବା ଲାଗି। ତେଣୁକରି ମୁଇଁ ଗୁଟେ ସ୍କ୍ରିପ୍ଟ ଲେଖିକରି ଇ ପିଲାମାନକେ ଦେଇଛେଁ, ଆର୍ ଇଟା ହଉଛେ ମୋର୍ ପ୍ରଥମ ଲେଖା। ଆଜ୍ଞା, ଆଜ୍ଞା। ଇ ପ୍ରଥମ ଲେଖା ଶୋ ହେଇଛେ, ଗୁଟେ ପେଣ୍ଡାଲ ନାଚିଛୁଁ। ତାପରେ ଆର୍ ବି ଆଶା ଅଛେ, କିଛି ଗୁଟେ ନାଁ କମେମୁ, ସମସ୍ତଙ୍କେ ଏକତା କରି କରି, ସମସ୍ତଙ୍କ ମନ ବଲକେ ବଢ଼ାଇ କରି, ତାମାନେ ଗୁଟେ କାର୍ଯ୍ୟକ୍ରମ କଲେ, ଆର୍ ଗୁଟେ ତାମାନେ କିଛି ଗୁଟେ ଆମର୍ ଲେଖାର ଗୁଟେ ମୂଲ୍ୟଟା ପାଇପାରମୁ ଆମେ ବୋଲିକରି ମୋର୍ ସମ୍ପୂର୍ଣ୍ଣ ଆଶା ଅଛେ। ଆଜ୍ଞା। ତେଣୁକରି ପିଲାମାନକେ ଆଜି ଡାକିକରି ବୈଠକ। ଚୂଡ଼ାପାହାଡ଼ ଶିବ ମନ୍ଦିରରେ ଗୁଟେ ବୈଠକଟା କରାଯାଇଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହିର୍ ନାଁ ଟିକେ କହିଦେବେ ଆଜ୍ଞା। ନାଁ ହଉଛେ ଆଜ୍ଞା, ଫେରେଇ ଦେବି ତ ବର କଣ୍ଢେଇ ବା ଶାଶୁ ପୋଛି ଦେଲା ବୋହୂ ସିନ୍ଦୁର। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ସୁନ୍ଦର ତ ଲାଗୁଛେ ଆଜ୍ଞା ନାଟର୍ ନାଁ ବି। ହଁ, ଆଜ୍ଞା। ତ ଆପଣମାନଙ୍କ ଆକ୍ଟର ମାନେ ଯେନ୍ କି ଅଛନ୍, ତ ଆମର୍ ଚ୍ୟାନେଲରେ ଦୁଇ ଦି ପଦ କହେବା ଲାଗି ଟିକେ ସୁଯୋଗ ଦିଅନ୍ ଆପଣକେ, ଗୁରୁ ହିସାବେ ଆମେ ଅନୁରୋଧ କରୁଛୁ। ସମସ୍ତ କଳାକାର ଭାଇମାନକେ ଅନୁରୋଧ କରୁଛେଁ ଯେ ସମସ୍ତେ ତାଙ୍କର ଯାହା ଗୁଟେ ମନ ହୃଦୟରେ ଆସୁଛେ, ସେ ହିସାବରେ ଗୁଟେ ତାଙ୍କର ପରିଚୟ କିମ୍ବା କିଛି ଗୁଟେ କହେବେ ବୋଲିକରି ମୋର୍ ସମ୍ପୂର୍ଣ୍ଣ ଆଶା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ନମସ୍କାର ଆଜ୍ଞା। ତ ଦର୍ଶକ ବନ୍ଧୁ, ଆମର୍ ଠାରେ ଜଣେ ଆଜ୍ଞା ଅଛନ୍, ତ କଳା ଦେଖାବେ, ତ ସେ ଆଜ୍ଞା କେନ୍ ଭୂମିକାରେ ଅଭିନୟ କରବେ କି କେନ୍ ଭୂମିକାରେ ସେମାନେ ଦାୟିତ୍ୱ ନେବେ, ସେ ବିଷୟରେ କିଛି ଜାଣମା। ତ ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ ସାର୍। ମା ଠାକୁରାଣୀଙ୍କୁ ଆଜି ମୁଁ ନମସ୍କାର କରୁଛି। ଆଜ୍ଞା, ମୁଁ ଗ୍ରାମ ତଲମଲାର, ଆଜ୍ଞା, ବିରଞ୍ଚି ପ୍ରଧାନୀ, ଆଜ୍ଞା, ଥାନା ଜୁନାଗଡ଼, ଜିଲ୍ଲା କଳାହାଣ୍ଡି। ଆଜ୍ଞା, ଆଜ୍ଞା। ମୁଁ ଆଜି ଅକ୍ଷୟ ମାଝୀଙ୍କର ନୂଆ ବହିଟାକୁ, ଆଜ୍ଞା, ମୁଁ ରଜା ରୋଲରେ ଅଭିନୟ କରୁଛି। ଆଜ୍ଞା। ଆଉ ଏତିକି ମୁଁ ବିଶ୍ୱାସ ରଖୁଛି ଯେ ଏଇ ନାଟ ପାର୍ଟିଟା ଆଉ ଏଇ ବହିଟାକୁ ସୁଚାରୁ ରୂପେ ଆମେ ଚଲାଇବା ପାଇଁ ଇଚ୍ଛୁକ। ଆଜ୍ଞା, ଆଜ୍ଞା। ତ ଇନେ ଆପଣ ରାଜା ଭୂମିକାରେ ଅଭିନୟ କରବେ ଆଜ୍ଞା? ଆଜ୍ଞା। ମୋର୍ ଯେନ୍ କି ମାଝୀ ଆଜ୍ଞାଙ୍କର ବହିରେ। ଆଜ୍ଞା। ତ ଇନର୍ ଗୀତ ପଦେ ପରା ଆମର ଦର୍ଶକ ବନ୍ଧୁ ଟିକେ ମାନେ ଆପଣଙ୍କର କଣ୍ଠରେ ଟିକେ ଶୁଣଲେ ଟିକେ ଖୁସି ଲାଗତା। ଆମର ଦର୍ଶକ ବନ୍ଧୁମାନେ ଯେନ୍ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖିବେ, ଆଜ୍ଞା, ସେ ଦର୍ଶକ ବନ୍ଧୁମାନେ ଖୁସି ହେବେ। ଆଉ ଇନେ ଯେନ୍ କଳାକାର ଆଜ୍ଞା ମାନେ ଅଛନ୍, ଆଜ୍ଞା, ସେ ଆଜ୍ଞା ମାନେ ବି ଖୁସି ହେବେ ଆଜ୍ଞା। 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 ମହାମନ୍ତ୍ରୀ ସୁମନ୍ତ ମୋର, କହୁଅଛି ମୁଁ ଏ ସୁସମାଚାର। ମହାମନ୍ତ୍ରୀ ସୁମନ୍ତ ମୋର। ଆଜ୍ଞା। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଆମର ପାଖେ ତ ବହୁତ ଗୁଡ଼ା କଳାକାର ଆଜ୍ଞା ମାନେ ବି ଅଛନ୍। ଆଜ୍ଞା। ସେଥିର୍ ଲାଗି ଆପଣ ଲୋକନ୍ ପଦେ ଶୁଣବାର୍ ଲାଗି ଆମେ ଇଚ୍ଛା ପ୍ରକାଶ କଲୁ ଆଜ୍ଞା। ନାଇଲେ ଆଉ ଅଧିକ ବି ଶୁଣିଥିତୁ। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ଯେନ୍ ଦୁଇ ପଦ କହେବାର୍ ସୁଯୋଗ ଦେଲେ ଆମକେ, ସେଥିର୍ ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ନମସ୍କାର ଆଜ୍ଞା। ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର୍ ସାମ୍ନାରେ, ଆଉ ସେ ଆଜ୍ଞା କେନ୍ ଭୂମିକାରେ ଅଭିନୟ କରବେ, ତ ଆମେ ବି କିଛି ନି ଜାଣଲା। ତାର୍ ସହିତ ଆମର ଦର୍ଶକ ବନ୍ଧୁମାନେ ବି ଜାଣବେ। ସେ ଆଜ୍ଞା ତ ଟିକେ ମାନେ ବ୍ୟାଚଲର ଭଳିଆ, ୟଙ୍ଗ ଥିଲା ଭଳିଆ ଦିଶୁଛନ୍, ତ ସେ ଆଜ୍ଞାଙ୍କ ଠାରୁ ବୁଝମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସ୍ୱାଗତ ଆପଣଙ୍କୁ ସାର୍। ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମ କରି। ଆଜ୍ଞା, ମୋର୍ ନାଁ ନକୁଲ ବିଶ୍ୱାଲ। ଆଜ୍ଞା। ଆର୍ ମୋର୍ ଗାଁ ହଉଛେ ତଲମଲା, ଆଜ୍ଞା, ଜୁନାଗଡ଼ ବ୍ଲକ, ଆଜ୍ଞା, କଳାହାଣ୍ଡି ଜିଲ୍ଲା। ଆଜ୍ଞା। ତ ଇ ନାଟକରେ ଆଜି ଯେନ୍ ବୈଠକଟା ବସିଥିଲେ ଆଜ୍ଞା, ଆଜ୍ଞା, ତ ଇନେ କେନ୍ ଭୂମିକା ଆପଣ ନେବାର୍ ଲାଗି ଇଚ୍ଛା ପ୍ରକାଶ କରୁଛନ୍? ଆଜ୍ଞା, ମକେ ତ ଗୁରୁ ମୋର୍ ପ୍ରତି କାଣା ଦେଖିଲେ ତ ମୁଇଁ ନାଇଁ ଜାନେ। ସାର୍। ବାକି ମୋର୍ ପ୍ରତି ବିଶ୍ୱାସ ରଖିଛନ୍ ଆର ନାୟକ ଭୂମିକାରେ ବାଛିଛନ୍। ଅଭିନୟ କରବାର୍ ଲାଗି। ହଏ। ଆଜ୍ଞା, ଆଜ୍ଞା। ତ ଦେଇଛନ୍ ସେଟାକେ ମୁଇଁ ନିଜର ଦାୟିତ୍ୱ ବୋଲିକରି କେନ୍ତା ତୁଲେବି ସେଟା ମୋର୍ ଉପରେ ନିର୍ଭର କରୁଛେ। ଆର୍ ଦର୍ଶକକେ ଭଲ୍ ଲାଗ୍ବା ନାଇଁ ଲାଗ୍ବା ସେଟା ଦର୍ଶକ ଉପରେ ବି ଡିମାଣ୍ଡ କରୁଛେ। ଆଜ୍ଞା, ଆଜ୍ଞା। ତ ନାୟକ ଭୂମିକାରେ ଏକା ଅଭିନୟ କରବି। ଅଭିନୟ କରବେ ଆଜ୍ଞା। ଆଜ୍ଞା। ଆପଣ ବି ଏଗ୍ରି ଅଛନ୍? ଆଜ୍ଞା। ତ ଟିକେ କଣ୍ଠ ପରୀକ୍ଷା ଲାଗି, ଆଜ୍ଞା, ଦୁଇ ପଦ ଟିକେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦିଅନ୍। ଆଜ୍ଞା। ରାଜକୁମାର କରେ ବିହର, ରାଜକୁମାର କରେ ବିହର, ଫୁଲ ଉଦ୍ୟାନରେ ହୋଇ ହରଷ ରାଜକୁମାର କରେ ବିହର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଆମକେ, ଯେନ୍ କି ଦିଲ୍ ତରଲି ଗଲା ଆମର୍। ଆଜ୍ଞା, ଆଜ୍ଞା। ତ ଆଉ ଟିକେ ଆଉ ଗୋଟେ ପଦ ଅନ୍ୟ ମାନେ ଗୀତ ଗୋଟେ ଅଛେ ବୋଇଲେ ଆଉ ଟିକେ ଶୁଣେଇ ଦିଅନ୍ତୁ ଦର୍ଶକ। ନିଶ୍ଚିତ ଭାବେ। ଯେ ଭାଇ ରାମ ପରିକା ପାଖରେ ରହି ସାଙ୍ଗରେ ଚାଲିଛି, ଯେ ରାମ ପରିକା ପାଖରେ ରହି ସାଙ୍ଗରେ ଚାଲିଛି, ମୁଁ ଏମିତି ଭାଇଟେ ପାଇଛି, ହୋ, ମୁଁ ଏମିତି ଭାଇଟେ ପାଇଛି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣଙ୍କର କଳାଟା ଯେନ୍ ଆପଣ ନାୟକ ଭୂମିକାରେ ଦେଇଛନ୍ ଗୁରୁ, ଆମର ଯେନ୍ ତଲମଳା ଗାଁର ଆଜ୍ଞା କମିଟି ମାନେ ବି ଆପଣଙ୍କୁ ବାଛିଛନ୍, ତ ଆପଣ ସୁନ୍ଦର ଭାବରେ ଆଜ୍ଞା ଇ ଦାୟିତ୍ୱକେ ନିଭାଉନ୍ ଆଜ୍ଞା, ଆଉ ଆଗକେ ବଢ଼ି ଚାଲନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ଦର୍ଶକ ବନ୍ଧୁ ଦେଖନ୍, ଆମର ତଲମଲା ଗାଁର ଯେନ୍କି କଳାକାର ଆଜ୍ଞା ମାନେ ତ ପୁରା ଲାଗି ରହିଛନ୍, ଆଉ ଆମର ଚ୍ୟାନେଲ୍ ଏକା ତାଙ୍କର କିଛି ନି ହେଲେ ବି ପରିଚୟ ଦଉଛନ୍। ତ ଆଉ କଣ୍ଠ ପରୀକ୍ଷା ଲାଗି ଟିକେ ଗୀତ ବି ଦୁଇ ପଦ ଝଲକ ଶୁଣେଇ ଦଉଛନ୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କୁ ସ୍ୱାଗତ ସାର୍। ସ୍ୱାଗତ ସାର୍। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ଆଜ୍ଞା ମୃତ୍ୟୁଞ୍ଜୟ ଦାସ। ଆଜ୍ଞା। ମୁଁ ହାସ୍ୟ ଅଭିନୟରେ ଅଭିନୟ କରୁଛେଁ। ଆଜ୍ଞା। ପଣ୍ଡିତ ରୋଲରେ ଅଭିନୟ କରୁଛେଁ। ଆଜ୍ଞା। ନିର୍ଦ୍ଦେଶନା, ରଚନା ଅକ୍ଷୟ ମାଝୀଙ୍କ ଦ୍ୱାରା ନିର୍ଦ୍ଦେଶିତ, ତାଙ୍କ ଅଭିନୟ କରୁଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। କମେଡ଼ିଆନ ରୋଲରେ ଅଭିନୟ କରିବି। କମେଡ଼ିଆନ ରୋଲ। ଏଇଟା ଦର୍ଶକକେ ହସାବେ ନା କନ୍ଦାବେ ଆଜ୍ଞା? ମୁଣ୍ଡ ପିଟି ମରିବ। ଏତିକି କହିବି, କିଛି ତ ନାଇଁ କହେ। ଆଜ୍ଞା, ଆଜ୍ଞା, ଆଜ୍ଞା। ଆପଣ ତ ଗୋଟେ ଯେମିତିକି ମାନେ ଗୋଟେ ଲୋକ ଭୋକେ ଥିବା, ଆଜ୍ଞା। ଆଉ ଗୋଟେ ଲୋକ ଅଶାନ୍ତିରେ ଥିବା, ଆଜ୍ଞା। ଗୋଟେ ଲୋକ ଦୁଃଖରେ ଥିବା ଲୋକେ ଆପଣ ହସାବେ ବୋଲି ଯେନ୍ ସତ ଚେଷ୍ଟା କରିଛନ୍, ହଁ। ଆଉ ଦର୍ଶକକେ ଯେନ୍ ହସାବେ ବୋଲି ଯେନ୍ କୋସିସ୍ ରଖିଛନ୍ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର୍ ସମ୍ମୁଖରେ, ତ ସେ ଆଜ୍ଞାଙ୍କର ଠାରୁ ବୁଝମା, ତାଙ୍କର ପରିଚୟ ଜାଣମା, ଆଉ ତାଙ୍କର କିଛି ଗୀତ ବି ଦୁଇ ପଦ ଶୁଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କୁ ସ୍ୱାଗତ ସାର୍। ଆଜ୍ଞା। ଆଜ୍ଞା, ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ପରିଚୟ। ଆଜ୍ଞା। ଆଜ୍ଞା, ମୁଇଁ ହେଉଛେ ତଲମଲାର। ଆଜ୍ଞା। ମୋର୍ ନାଁ ହଉଛେ ବିପିନ କୁମାର ମାଝୀ। ଆଜ୍ଞା। ଆଉ ଆମର୍ ଗାଁ ହଉଛେ ତଲମଲା ଆଉ ବ୍ଲକ ହଉଛେ ଜୁନାଗଡ଼ ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ପରିଚୟ ଦେଇଛନ୍। ତ ଏଇନେ କେନ୍ ଭୂମିକାରେ ଅଭିନୟ କରବେ ଆଜ୍ଞା ଆପଣ? ଆଜ୍ଞା, ମୁଇଁ ନାୟକ ଭୂମିକାରେ ଅଭିନୟ କରିଛି ଆଜ୍ଞା। ଆଜ୍ଞା, ଗୋଟେ ନାୟକ ତ ଗଲେ ନା ଆଜ୍ଞା, ଆପଣ କେତେ ନମ୍ବର ନାୟକ? ମୁଇଁ ଫାର୍ଷ୍ଟ। ଆଜ୍ଞା, ଆଜ୍ଞା। ଆଜ୍ଞା। ଆଉ ସେ ଆଜ୍ଞା ଯେନ୍ କହିଲେ ସେକେଣ୍ଡ? ସେକେଣ୍ଡ, ହଁ। ଆଜ୍ଞା, ଆଜ୍ଞା। ତ ନାୟକ ଭୂମିକାର କିଛି ଗୋଟେ ଟିକେ ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁ ଗୀତ ଟିକେ ବି। ଆଜ୍ଞା, ଆଜ୍ଞା। ଅବନ୍ତୀ ରାଜ୍ୟର ଅଟେ ମୁଁ ରାଜକୁମାର, ପିତା ଚନ୍ଦ୍ରଗୁପ୍ତ, ଶକୁନ୍ତଳା ମାତା ମୋର, ନାମ ମୋର ବିଜୟ କୁମାର, ବିଜୟ କୁମାର। ଆଜ୍ଞା, ଆଜ୍ଞା। ଆଜ୍ଞା, ଆପଣଙ୍କ ତାହେଲେ ଆପଣଙ୍କ ଯେନ୍ ନାଟର ଯେନ୍ ଅଭିନୟ କରେ ବିଜୟ କୁମାର। ହଁ, ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଜଣା ପଡ଼ିଗଲା, ଗୀତ ମାଧ୍ୟମରେ କହିଲେ, ଆପଣଙ୍କର ମାତା ପିତାର ନାଁ ବି ଶୁଣିଦେଲେ ଆଜ୍ଞା। ଆଜ୍ଞା। ତ ଏନେ ଯେନ୍ ବୈଠକରେ ଆଜି ବସିଥିଲେ, ତ କେତେ ଖୁସି ଲାଗୁଛି ଆପଣଙ୍କୁ? ମତେ ବହୁତ ଖୁସି ଲାଗୁଛି ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ଯେନ୍ ଦୁଇ ପଦ କହିବା ଲାଗି ଯେନ୍ ଆମର ଚ୍ୟାନେଲ୍ରେ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଅଛନ୍ ସୁନ୍ଦର ଚେହେରା, ଯେନ୍ କି କେନ୍ ଭୂମିକାର ଅଭିନୟ କରବେ ଇ ତଲମଳା ଗାଁରେ, ତ ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ନମସ୍କାର, ସ୍ୱାଗତ। ତ ଆପଣ ପରିଚୟ ଟିକେ ଦେନ୍ ଆମର ଦର୍ଶକ ବନ୍ଧୁ। ଆଜ୍ଞା, ମୋର୍ ନାଁ ହଉଛି ନରେନ୍ଦ୍ର ନିଆଲ। ଆଜ୍ଞା। ମୋର୍ ଗାଁ ହଉଛି ବନ୍ଦାଗାଁ। ମୁଇଁ ଏ ବର୍ଷ ତଲମଲା ଅନୁଷ୍ଠାନରେ ସାଇଡ୍ ନାୟିକା ଅଭିନୟ କରିବାକୁ ଆସୁଛି। ମାନେ ନାୟିକା ଭୂମିକା? ହଏ। ଆଜ୍ଞା, ସେକେଣ୍ଡ କି ଫାର୍ଷ୍ଟ ଆଜ୍ଞା? ସେକେଣ୍ଡ ଆଜ୍ଞା। ସେକେଣ୍ଡ। ବହୁତ ଖୁସି ଲାଗଲା ଆଜ୍ଞା, ତାହେଲେ ଆପଣଙ୍କର କଥା ଶୁଣିକରି। ଆଉ ଆପଣ ନାୟିକା ପରା ବି ଦିଶୁଛନ୍, ଯେନ୍କି ଆପଣଙ୍କର ବି ବୟସ ବି କମ୍ ଅଛେ, ତ ଗୀତଟି ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍, କେନର ଗୀତ ଯଦି ଜାଣିଛନ୍ ବେଲେ ଝଲକ ଟିକେ। ଠିକ୍ ଅଛି ସାର୍। ଆଜ୍ଞା। ଚନ୍ଦନପୁର ବାଲି ସାଧବ ସୁକୁମାରୀ, 16 ବୟସେ ମୁଁ ଆସଇ ଥିରି ଥିରି, ସଖୀଙ୍କୁ ସଙ୍ଗରେ ଧରି। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଏଇଭଳି ଆଗକେ ଗୀତ, ବାଦ୍ୟ, ନୃତ୍ୟରେ ଆପଣ ତାଲମେଲ କରି କରି ଯେନ୍ ଏଇ ନାଟର ପ୍ରତି ଯେତେ ଆଗ୍ରହ ଅଛନ୍ ଆଜ୍ଞା, ଆଗକେ ମାଡ଼ି ଚାଲନ୍ ଆଜ୍ଞା। ହଁ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର୍ ସମ୍ମୁଖରେ, ସେ ଆଜ୍ଞାଙ୍କର ଠାରୁ ଜାଣମା ତାଙ୍କର ପରିଚୟ, ତାଙ୍କର କିଛି ଝଲକ ବି ଟିକେ ଶୁଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଇଁ ହେଉଛେ ତଲମଲାର, ମୋର୍ ନାଁ ହେଉଛେ ମନୋରଞ୍ଜନ ପୂଜାରୀ। ଆଜ୍ଞା। ଆଉ ମୋ ଘର ହେଉଛେ ତଲମଲା, ବ୍ଲକ ହେଉଛେ ଜୁନାଗଡ଼। ଆଜ୍ଞା, ଆଜ୍ଞା। ତ ଆଜି ଯେନ୍ ଏ ବୈଠକଟା ଯେନ୍ ବସିଥିଲେ, ଯେ ଏଇ ବୈଠକରେ ଆପଣଙ୍କର କେନ୍ ମାନେ ଭୂମିକାରେ ଏ କଳାକାର ଆଜ୍ଞା ମାନେ ଆପଣକେ ଦାୟିତ୍ୱ ଦେଇଛନ୍? ଆଜ୍ଞା, ମୁଇଁ ତ ଏଇ ବୈଠକରେ ଏଇ ଯେ ନୂଆ ନାଟ ଲେଖିଛନ୍ ଅକ୍ଷୟ ମାଝୀ, ଆଜ୍ଞା। ଏଇ ନାଟରେ ମୁଁ ରାଣୀ ଅଭିନୟରେ ଅଭିନୀତ କରବି। ଆଜ୍ଞା, ଆଜ୍ଞା। ତ ରାଣୀର ଗୀତ ଦୁଇ ପଦ ଟିକେ ଶୁଣେଇଦେବେ କି କଥା ଟିକେ ବି ଶୁଣେଇଦେବେ ଆମର ଦର୍ଶକ ବନ୍ଧୁ। ତାହେଲେ ଠିକ୍ ଅଛି ଆଜ୍ଞା। ଆଜ୍ଞା। ଅବନ୍ତୀ ରାଜର ରାଜରାଣୀ ସେ ତ, ଅବନ୍ତୀ ରାଜର ରାଜରାଣୀ ସେ ତ, ଶକୁନ୍ତଳା ନାମ ମୋର। ରାଜ ଉଆସରେ ଭ୍ରମଇ ଖୁସିରେ ବୁଲଇ ମନେ ହରଷ ମହାରାଣୀ, ଚନ୍ଦ୍ରଗୁପ୍ତଙ୍କର ଘରଣୀ। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଆପଣ ଇନେ ପ୍ରଥମ କରି ନାଟ କରବେ ନା ଆଗକେ କେନ ଅଭିନୟ କରିଛନ୍ ଆପଣ? ନାଇଁ ଆଜ୍ଞା, ମୁଇଁ ତ ନାଟ କରି କରି ଇଟା 24 ବର୍ଷ ରନିଂ ଚାଲୁଛେ। ଆଜ୍ଞା, ଆଜ୍ଞା। ପ୍ରଥମରେ 2004ରୁ ମୁଇଁ ଦେବୀଶ ଚନ୍ଦ୍ର ମାଝୀଙ୍କ ଉଜୁଡ଼ିଗଲା ମୋ ସୁନା ସଂସାର ଭାଗ୍ୟ ହାତରେ ଡୋରିରେ ମୁଇଁ ନାୟିକା ରୋଲ କରିକି ଆଜିକି 17-18 ବର୍ଷ ଖଣ୍ଡେ ହେଇଗଲା। ଆଜ୍ଞା। ଆଜି ଏଇଟା ମୋର ପ୍ରଥମ ରାଣୀ ରୋଲ ଏଇ ନାଟରେ କରିବି। ଆଜ୍ଞା, ଆଜ୍ଞା। ଟିକେ ଗୀତ୍ ଦୁଇ ପଦ୍ ପଡ଼ା ଟିକେ, ରାଣୀ ଲୋକର୍ ତ ଗୀତ୍ ଟିକେ ମଧୁର ଲାଗ୍ସି ଆଜ୍ଞା। ମୁଇଁ କଥାଟା ଟିକେ ଶୁଣେଇ ଦିଅନ୍ ଆମର୍ ଦର୍ଶକ ବନ୍ଧୁମାନକେ। ଏ, ମୁଁ ହେଉଛି ଏ ଅବନ୍ତୀ ରାଜ୍ୟର ମହାରାଣୀ ଶକୁନ୍ତଳା। ମୋତେ ତୁ କ'ଣ ସାମାନ୍ୟ ଭାବିଛୁ? ମୋ ସହିତ ତୁ ଲୁଚକାଳି ଖେଳ ଖେଳୁଛୁ। ତୋତେ ମୁଁ ଛାଡ଼ିବିନି ଷଣ୍ଢ, ତୋତେ ମୁଁ ଛାଡ଼ିବିନି। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଗକେ ଏନ୍ତି ଜାରି ରଖିଥିଅନ୍ ଆଉ ନାଟରେ ପୁରା ଦମଦାର ସହିତ ମାନେ ଧୁମ୍ ମଚେଇ ଦେବେ ଆମର୍ ଦର୍ଶକ ବନ୍ଧୁମାନକେ। ତ ନମସ୍କାର ଆଜ୍ଞା, ଭଲ୍ ଲାଗଲା, ଆପଣ ଖୁସି ଲାଗଲା, ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ କିଛି କହିଲେ, ଡାଇଲଗ୍ଟେ ବି କହିଲେ, ଗୀତଟେ ବି କହିଲେ, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ହଁ। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଆମର୍ ଯେନ୍ କି ତଳମଳା ଗାଁର କଳାକାର ଆଜ୍ଞା, ତାଙ୍କର୍ ନାଟରେ ଆଜି ସେମାନେ ସାମିଲ ହେଇଛନ୍ ଆର୍ ବୈଠକରେ ବି କିଛି ତାଙ୍କର୍ ମତାମତ ରଖିଛନ୍। ତ କେନ୍ ଭୂମିକାରେ ଦାୟିତ୍ୱ ନେବେ ଆଜ୍ଞା? ଆପଣକେ ପ୍ରଥମ କରି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। Thank you. ଜୟ ମା ସମଲେଇ। ଆଜ୍ଞା। ମତେ ଆପଣଙ୍କର ନାଁ ଆଜ୍ଞା? ମୋର୍ ନାଁ ତାପସ କୁମାର ଭୋଇ। ଆଜ୍ଞା। ତଲମଲା ଗ୍ରାମ ପଞ୍ଚାୟତ। ବହୁତ ସୁନ୍ଦର ଆଜ୍ଞା, କଳାହାଣ୍ଡି ଜିଲ୍ଲା। ତ ଇ ଯେନ୍ ଆଜି ତଲମଲା ଗାଁର ଯେନ୍ ନାଟରେ ଯେନ୍ ବୈଠକଟା ଇ ଶୈବ ପୀଠରେ ଯେନ୍ ବସିଥିଲେ, ତ ଆପଣକେ କେନ୍ ଭୂମିକାରେ ମାନେ ଅଭିନୟ କରବାର୍ ଲାଗି ଦେଇଛନ୍, ସେ କଥା କିଛି କୁହନ୍। ଆଜ୍ଞା, ମତେ ଭିଲିଆନ ରୋଲରେ ଦେଇଛନ୍। ଆଜ୍ଞା। ସେନାପତି ରଣଜିତ। ଆଜ୍ଞା। ସେ ଭୂମିକାରେ ମୁଇଁ ଅଭିନୟ କରବି। ଆଜ୍ଞା, ଆଜ୍ଞା। ଆଉ ମୋର୍ ଆଗେ କରିଥିଲେ ନାଇଁ ନା ପ୍ରଥମ କରି କରବେ ଆଜ୍ଞା? ମୁଇଁ ବହୁତ ବର୍ଷ ତଲେ କରିଥିଲି, ଉଜୁଡ଼ି ଗଲା ମୋ ସୁନା ସଂସାର ଭାଗ୍ୟ ହାତରେ ଡୋରି। ଆଜ୍ଞା। ସେନ ମୋର୍ ଗୁଟେ ଛୋଟିଆ ରୋଲଟେ ଥିଲା। ଆଜ୍ଞା। ଛୋଟିଆ ଭୂମିକାଟେ ଥିଲା। ମୁଇଁ ସେନ ବହୁତ ଷ୍ଟେଜ୍ ତ ନାଇଁ କରି, ଫିର୍ ବି ଦୁଇ ତିନିଟା ଷ୍ଟେଜ୍ ଏନ୍ତା କରିଥିଲି। ଆଜ୍ଞା। ସେଥିରେ ମୋର୍ ଟିକେ ଅଧିକ ଏକ୍ସପିରିଏନ୍ସ ଅଛେ, ବାକି ଏଇ ଭୂମିକାରେ ମୁଇଁ କରିପାରିବି ବୋଲି ମୋର୍ ଆଶା ଆଉ ଭରସା। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଗୋଟେ କଥା ଆଜ୍ଞା, ତ ଏବେ ଡାଇଲଗ୍ ଟିଏ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣିଦେଲେ, ଆପଣ ଯାହା ହେଲେ ବି ଭିଲେନ୍ର ତ ଟିକେ ଡାଇଲଗ୍ ଟିକେ ମଧୁର ହେ ନା? ହଏ। ଦୁର୍ଗା, କାଳୀ, ମାହେଶ୍ୱରୀ, ଛିନ୍ନମସ୍ତା, ଭୈରବୀ, ମାତଙ୍ଗୀ, ବଗଳାମୁଖୀ, ଭଦ୍ରକାଳୀ, ତ୍ରିନୟନ, ରକ୍ତବର୍ଣ୍ଣା, ଶାକମ୍ବରୀ, ଶୂଳଧାରିଣୀ ନମସ୍ତୁତେ। ବହୁତ ଖୁସି ଲାଗଲା ଆଜ୍ଞା, ଆପଣ ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରବେ ସେ ନାଟରେ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଆଗକେ ଆପଣ ବି ଏନ୍ତା ମାନେ ସଂଘର୍ଷ ଜାରି ରହିଥିବ ଆଜ୍ଞା। ତ ଆମର ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍କି ସେ ଆଜ୍ଞାଙ୍କ ଠାରୁ ପରିଚୟ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ଧନ୍ୟବାଦ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକ ବନ୍ଧୁମାନକେ। ମୋର୍ ପରିଚୟ ହଉଛେ, ମୋର୍ ନାଁ ହଉଛେ ରୋମାଞ୍ଚଲ ମାଝୀ। ଆଜ୍ଞା। ତଳମଳା। ଆଜ୍ଞା। ଥାନା ଜୁନାଗଡ଼। ଆଜ୍ଞା। ବ୍ଲକ ଜୁନାଗଡ଼। ଆଜ୍ଞା। ଜିଲ୍ଲା କଳାହାଣ୍ଡି ଆଜ୍ଞା। ତ ଆପଣ ଇ ନାଟରେ କେନ୍ ଭୂମିକାରେ ଅଭିନୟ କରବେ ଆଜ୍ଞା? ମତେ ତ ଆମର ଗୁରୁ ଅକ୍ଷୟ ମାଝୀ ନିଜେ କହୁଥିଲେ ଯେ ସେକେଣ୍ଡ ହିରୋ ରୋଲ୍ ନେବା ଲାଗି। ଆଜ୍ଞା। ମୁଇଁ ଆମର୍ ପୁରୁଣା ନାଟରେ ବି ସେକେଣ୍ଡ ହିରୋ ରୋଲ୍ ନେଇଥିଲି, ରୁଦ୍ର ରୋଲ୍ ବୋଲିକରି। ଆଜ୍ଞା। ତ ଏବେ ମୁଇଁ ତାପରେ ମୋର୍ ସାଇଡ଼୍ରୁ ମୁଇଁ ଚିନ୍ତା କଲି ଯେ ଆମେ କେନ୍ତା କରି ଆମର୍ ଗାଁରେ ନୂଆ ଅଭିନେତାମାନକେ ବାହାର କର୍ମା। ଆଜ୍ଞା। ସେ ପ୍ରୟାସ ମୁଇଁ ନେଇକରି ଗୁରୁକେ ବି ମୁଇଁ କ୍ଷମା ପ୍ରାର୍ଥନା ମାଗଲି ଯେ ଆମେ ନୂଆ ପିଲାମାନକେ ଚାନ୍ସ ଦଉଁ, ସେ ପିଲାମାନେ ଆଉ ବହୁତ ଦୀର୍ଘ ଦିନ ସମୟ ଲମ୍ବା ଲାଷ୍ଟିଂ କରବା ବୋଲିକରି ମୁଇଁ ଗୁରୁକେ ବି ସେ ପ୍ରକାର କହିଥିଲି। ତ ଇ ନାଟର୍ ନାଁ? ଫେରେଇ ଦେବି ତୋ ବର କଣ୍ଢେଇ ବା ଶାଶୁ ପୋଛିଦେଲା ବହୁ ସିନ୍ଦୂର। ଆଜ୍ଞା। ଲେଖକ ହଉଛନ୍ ଅକ୍ଷୟ କୁମାର ମାଝୀ। ଆଜ୍ଞା। ଆଉ ନାଟ୍ୟ ନିର୍ଦ୍ଦେଶକ ମନୋରଞ୍ଜନ ପୂଜାରୀ, ଆଉ ନାଟ୍ୟ ରୂପାନ୍ତରରେ ମତେ ରଖଲେ, ଆଉ ମୁଁ ସହଯୋଗ ହିସାବରେ ସହଯୋଗ କରୁଛେଁ। ଆଉ ସମସ୍ତ ପିଲାମାନେ ମତେ ଅନୁରୋଧ କରିଛନ୍ ଯେ ମୁଇଁ ଟିକେ ଟିକେ ମୋର୍ ଦ୍ୱାରା ବାଦ୍ୟ ଯନ୍ତ୍ର ବି ହେସି, ଆଜ୍ଞା। ସମସ୍ତକେ ମୁଇଁ ରିହର୍ସାଲ୍ କରଉଛେଁ ଆର୍ କରେଇଛେଁ ବି। ଆଜ୍ଞା। ଆଉ ତୁମର ଏତ୍କି ଏକ୍ସପିରିଏନ୍ସ ନାଇଁସେ, ତେଣୁକରି ଆମର୍ ମ୍ୟୁଜିକ୍ ମାଷ୍ଟର ଲାଗି ଆମର୍ ଭଟୁଆ ଲାଗସନ୍ ରାହାସ ନାୟକକେ ମୟୂରଭଞ୍ଜରୁ, ତାଙ୍କେ ବି ଫେର୍ ଆମର୍ ଅନୁଷ୍ଠାନରେ ଆମେ ସାମିଲ କରିଛୁଁ। ସାମିଲ କରିଛନ୍ ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା। ତ ଆଉ ଗୋଟେ କଥା, କିଛି ଯଦି ଗୀତ ତ ଆପଣ ନାୟିକା ହିରୋ ଆଜ୍ଞା? ହଁ ଆଜ୍ଞା, ମୁଁ ସେକେଣ୍ଡ ହିରୋ ନଉଥିଲି। ଆଜ୍ଞା। ଆମର୍ ନାଟକର ନାମ ଥିଲା ଉଜୁଡ଼ି ଗଲା ମୋ ସୁନା ସଂସାର ଭାଗ୍ୟ ହାତରେ ଡୋରି। ଆଜ୍ଞା। ମୁଇଁ ଗୀତ ପଦେ କହି ଦଉଛେଁ। ଆଜ୍ଞା। କର୍ଣ୍ଣାଟ ରାଜ୍ୟର ମନ୍ତ୍ରୀଙ୍କ କୁମର ଆସେ ହୋଇ ଆଗଭର ଦେହେ ସାଜି ଅଳଙ୍କାର, ଆସେ ହୋଇ ଆଗଭର ଦେହେ ସାଜି ଅଳଙ୍କାର। କୋଟି କନ୍ଦର୍ପରେ ଜିଣେ ତା ରୂପ, ଦେଖିଲେ କାମିନୀ କରିବେ ଲୋଭ। ଚେହେରାରେ ଜିଣେ ଜଗତ, ଅପସରି ହେବେ ମୋହିତ। ତାର ଶିଖପଣ କରେ ଆକର୍ଷଣ, ମନ ଲୋଭା ତାର ସୁନ୍ଦର ବଦନ। ଜାଣେ ମୋହି ନିମନ୍ତର ଆସେ ମନ୍ତ୍ରୀଙ୍କ କୁମର, ଜାଣେ ମୋହି ନିମନ୍ତର ଆସେ ମନ୍ତ୍ରୀଙ୍କ କୁମର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ। ତ ଯାହା ହଉ, ଆପଣ ଯେନ୍ ପୁରୁଣା ଗୀତଟି ବି ଆମର ଦର୍ଶକ ବନ୍ଧୁମାନକେ ଯେନ୍ ଶୁଣେଇଦେଲେ, ଆଜ୍ଞା। ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ହଁ, ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍କି ଆମର ଯେ ତଳମଳା ନାଟକ ବୈଠକରେ ସେ ଆଜ୍ଞା ବି ଯୋଗଦାନ ଦେଇଛନ୍। ତ ତାଙ୍କର୍ ଠାରୁ ବୁଝମା ସେ ଆଜ୍ଞା ମାନେ କେନ୍ ଭୂମିକା ସେ ଅଭିନୟ କରବେ, ନା ମ୍ୟୁଜିକ୍‌ର ଦାୟିତ୍ୱରେ ଅଛନ୍, ନା କେନ୍ ଆଉ ଅନ୍ୟ ଭୂମିକା ଦାୟିତ୍ୱରେ ଅଛନ୍, ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ ସାର୍। ସ୍ୱାଗତ ସାର୍। ତ ଆପଣଙ୍କର ପରିଚୟଟା ଦିଅନ୍ତୁ ସାର୍। ପରିଚୟ ସାର୍, ମୁଇଁ ତ ରାହାସ ନାୟକ ମୋର୍ ନାଁ, ଆଜ୍ଞା। ମୟୂରଭଞ୍ଜ ମୋର୍ ଗାଁ, ସାର୍। ଆଉ ଜୁନାଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ଆଜ୍ଞା, ଆଜ୍ଞା। ତ ଆଜି ଯେନ୍ ଏ ତଲମଳା ଗାଁର ଯେନ୍ ଅନୁଷ୍ଠାନରେ ଆପଣ ଆସିଥିଲେ ଆଉ ଯେନ୍ ବୈଠକରେ ବସିଥିଲେ, ତ ଆପଣଙ୍କର ଏନେ କେନ୍ ଭୂମିକା ଅଛି? ଭୂମିକା ବେଲେ ଦେଖୁନ୍ ସାର୍, ଆଜ୍ଞା। ମୁଇଁ ନାଲ ବାଦକ। ଆଜ୍ଞା, ଆଜ୍ଞା। ବଡ଼ ଟିମ୍ ଯାକ ଆସବା କଥା, ସାର୍। ଆମର ଯେନ୍ କ୍ୟାସିଓ ବାଲା, ଆମର ବାବୁ, ଆଜ୍ଞା। ଆଉ ଆମର ପ୍ୟାଡ୍ ବାଲା, ତାଙ୍କର ଅସୁବିଧା ହେବା ଯୋଗୁଁ ସେ ନାଇଁ ଆସି, ସେ ଆମ ଟିମ୍ ନେ ସଙ୍ଗେ କାମ କରସୁଁ ନା। ଆଜ୍ଞା। ସେନ ମୁଇଁ ଇନ ତଲମଲା ଅନୁଷ୍ଠାନରେ ମ୍ୟୁଜିକ୍ ଷ୍ଟାଫ୍‌ରେ ନାଲ ବାଦକ ହିସାବରେ ମୁଇଁ ରହିଛେଁ। ରହିଛନ୍ ନାଇଁ କେଁ? ତ ଆଗେ କେନ୍ କେନ୍ ନାଟରେ ବଜେଇଛନ୍ ନା କି ଏନେ? ମୁଇଁ ବଜେଇଛେଁ ସାର୍, ସାର୍। ବହୁତ। ଏଇଟା ଫାଷ୍ଟ ମୋର ଲବକାନ୍ତ ବାରିକ ସାର୍, ନମସ୍କାର, ସେ ଆମର ବାରିକ ଆଜ୍ଞା, ତାଙ୍କ ଡୁଡ଼କିଲରେ ଦେଇଥିଲେ, ଗୋଲାମୁଣ୍ଡା ଡୁଡ଼କିଲରେ ଫାଷ୍ଟ 2000 ମସିହାରେ, ଆଜ୍ଞା। ସେନ ମୁଇଁ କାମ କରୁଥିଲି। ଆଜ୍ଞା। ତାପରେ ଆସିଲି, ଗାଁରେ ତ କରୁଥିଲୁ, ଆଜ୍ଞା। ତାପରେ ବାଲିଛଡ଼ା ନା ପ୍ରୋଗ୍ରାମ କଲି, ଆଜ୍ଞା। ତାପରେ ଝିକିପଡ଼ା ନାଟରେ ବି ମୁଇଁ ପ୍ରୋଗ୍ରାମ କରିଥିଲି। ଆଜ୍ଞା। ଝିକିପଡ଼ା ବି 8-9 ବର୍ଷ କଲୁ। ଆଜ୍ଞା। ତାପରେ ତଲମାରେ ବି ପୁରୁଣା ପାର୍ଟିରେ ବି ମୁଇଁ କାମ କରିଛେଁ ସାର୍। ଆଜ୍ଞା। ତ ଏ ତଲମଳା ଗାଁର ନାଟ ତ ଆଜ୍ଞା ଏଇଟା ଆଧୁନିକ ନାଟ ଟାଇପରଟା। ତ ଆପଣ ପୁରାଣିକ ନାଟରେ ବଜେଇଛନ୍ କି ନାଇଁ? ପୁରାଣିକ ନାଟରେ ନାଇଁ ବଜଲାର ସାର୍। ମାନେ ଆଧୁନିକ। ସତ୍ କଥା କହେବାର୍ ସାର୍। ଆଜ୍ଞା, ଆଜ୍ଞା। କେଁ ଯେ ପୁରାଣିକ ନାଟରେ ନାଇଁ ବଜଲାର, ଖାଲି ଆଧୁନିକ କାଳ୍ପନିକ ନାଟରେ ଅଖା ମୁଇଁ ବଜେଇଛେଁ। ଆଜ୍ଞା। ଆଉ ଗୋଟେ କଥା ମୁଇଁ କହେବି ଆଜ୍ଞା ଆପଣକେ, ତ ଆଗେ ଯେନ୍ ଏବେ ବର୍ତ୍ତମାନ ପେଡ୍ ଅର୍ଗାନ ହେଲା, ତ ଆପଣ ଆଗେ ନାଲ ଟାଙ୍ଗୋ ଯେନ୍କି ଟାମିକୋଡ଼ ଥିଲା, ସେ ଗୋଟେ ଟିକେ ଫୁରସତ ଲାଗେ, ସେ କଥା। ଏବେ ତ ଆଜ୍ଞା ବହୁତ ଫୁରସତ ହେ। ଆଜ୍ଞା। ଆଗେ ଯେନ୍ଟା କି ଆମେ ଝୁମକା ଥିଲା, ଆଜ୍ଞା। ତାପରେ ଟାଙ୍ଗୋ, ଯୋଡ଼ି ନାଗରା ଥିଲା, ଆଜ୍ଞା। ସେ ଟାଇମରେ ଆମେ ଝିକିପଡ଼ା ପାର୍ଟିରେ ବହୁତ ପ୍ରୋଗ୍ରାମ କରିଛେଁ ସାର୍। ଆଜ୍ଞା, ଆଜ୍ଞା। ଆରୁ ତମର ଜୟପାଟଣା ଏରିଆରେ ଯେତ୍କି କମ୍ପିଟିସନ୍ 4-5 ବର୍ଷ ହେଲା, ପ୍ରତ୍ୟେକ ଜାଗାରେ ଫାଷ୍ଟ ଫାଷ୍ଟ ଆଣିଛୁଁ। ଆଜ୍ଞା। ମୋର୍ ସାଙ୍ଗ ଗୋଟେ ବି ଦେବେନ୍ଦ୍ର ନାୟକ, ସେ ନାୟିକା ରୋଲ୍ କରୁଥିଲେ। ଆଜ୍ଞା, ଆଜ୍ଞା। ତାଙ୍କର ସେ ବହିରେ ଆମେ ଦୁଇ ଲୋକ୍ ଥି କରି ସେନ ପ୍ରୋଗ୍ରାମ କରିଥିଲୁ ନା। ଆଜ୍ଞା, ଆଜ୍ଞା, ଆଜ୍ଞା। ଏବେ ପେଡ୍ ଆସଲା, ପେଡ୍ ଆଉ ଯେନ୍ଟା ବାଜୁଛେ, ବାଜଲା ପରେ ଟିକେ ଫୁରସତ ଲାଗୁଛେ। ଫୁରସତ ଲାଗୁଛେ, ଟିକେ କରବି, ମାନେ ରେଷ୍ଟ ନି ହଉଛେ। ରେଷ୍ଟ ନି ହଉଛେ, ଚା ବି ଟିକେ ପିଇ। ହଁ, ସାର୍, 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 ସାର୍। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି। ଏତେ ତଳରେ ଯେନ୍ ବୈଠକ ବସିଥିଲେ ଆଜି, ଆଉ ଆପଣ ବି ଯେନ୍ ସାମିଲ ହେଇଥିଲେ, ଆପଣଙ୍କର ଆଉ ଦୁଇ ଜଣ ଯେନ୍ କି ପେଡ୍ ଆଉ କିବୋର୍ଡ ମାଷ୍ଟର, ହଁ। ଅର୍ଗାନ ମାଷ୍ଟର ନେଇ ଆସିଥି। ତ ବହୁତ ଖୁସି ଲାଗଲା ଆଜ୍ଞା, ଏତେ ଲୋକ ବସିକରି, ତ ଆପଣଙ୍କୁ କେନ୍ତା ଲାଗଲା ସେ କଥା? ବହୁତ ବଢ଼ିଆ ଲାଗଲା। ଦେଖନ୍, ମୁଇଁ ତ ତଲମାରୁ ବାହା ହେଇଛେଁ, ଯେନ୍ଟା କି ଗୁରୁନି ଅକ୍ଷୟ ମାଝୀ ବି ମୋର୍ ଶଶୁର ବୁଢ଼ା ବେଲେ ବି ଚଲବା। କେନ୍ତେ ବାହା ହେଇଛେଁ ସାର୍। ତ ମୋର୍ ମାମୁଁ ଘର ଗାଁରେ ମୁଇଁ ଯେତେ ସମୟରେ ମତେ କହେଲେ, "ଭଞ୍ଜା, ତମେ ରହବାକେ ପଡ଼ବା" ବୋଲି କହେଲେ ଯେ, "ହଁ ମାମୁଁ, ତମେ ଯେ କହୁଛ ବୋଇଲେ ନାଇଁ ରହେବି କେଁ କାଜେ? ଯେହେତୁ ତମ ଗାଁର ଝି ବନ ମୁଇଁ ନେଇଛେଁ, ତ ସେନ ରହବାକେ ପଡ଼ବା ନା ସାର୍। ଯାହାର ବି ରିଲେସନ୍ ଟିକେ ରଖବାକେ ପଡ଼ବା ନା।" ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ଆପଣକେ ଯେନ୍ ଭେଟି କରି ଆପଣ ଯେନ୍ ମାନେ ଗଲା କଥାକେ ବି ଆପଣ ଯେନ୍ ଆମକେ ସୂଚେଇ ଦେଲେ, ଆମର ଦର୍ଶକ ବନ୍ଧୁ ମାନେ ବି ସୂଚେଇ ଦେଇଛନ୍, ତ ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ସାର୍, ନମସ୍କାର। ନମସ୍କାର ସାର୍। ଆମର୍ ପାଖେ ଅଛନ୍ ଯେନ୍ କି ଚିହ୍ନା ଚେହେରା ଟିକେ, ଯମୁନାବାହାଲ ନାଟକ ବେଲେ ତ ସବୁ ଆଜ୍ଞା ମାନେ ବି ଜାଣିଛନ୍। ତ ସେ ଆଜ୍ଞା ଯମୁନାବାହାଲ ନାଟକରେ ସାଉଣ୍ଡ ବ୍ୟାକଗ୍ରାଉଣ୍ଡ କରସନ୍। ତ ତାଙ୍କେ ବୁଝମା କେନ୍ ଏନେ କେନ୍ ଭୂମିକାରେ ଅଭିନୟ କରବେ ନା ସାଉଣ୍ଡରେ ବି ବ୍ୟାକଗ୍ରାଉଣ୍ଡ କରବେ, ତ ସେ ବିଷୟରେ କିଛି ତାଙ୍କର ଠାରୁ ବୁଝମା। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ପ୍ରଥମେ। ମୋର୍ ଗାଁ ହେଲା ଆଜ୍ଞା ତଲମଲା, ଜୁନାଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ମୋର୍ ନାଁ ହେଲା ଅଶ୍ବିନ କୁମାର ସୁନାନୀ। ଆଜ୍ଞା, ମୋର୍ ଗୋଟେ ଛୋଟିଆ କଳାକାର ଗୋଟେ ଦେଇଛନ୍। କଳା ଗୋଟେ ଦେଇଛନ୍ ଆଜ୍ଞା। ମୋର୍ ନାଁ ହେଲା ନି ସେ ତାର୍ ମାନେ ନାଥ ସାର୍। ସାର୍। ମୋର୍ ଗୁରୁ ହେଲା ଅକ୍ଷୟ ମାଝୀ। ମୁଇଁ ତ ନାଟ ବିଷୟରେ କିଛି ନି ଜାନେ ଆଜ୍ଞା। ମୁଇଁ ଖାଲି ସାଉଣ୍ଡ ବିଷୟରେ ଖଣ୍ଡ ରଥ ଜାନସି। ଆଜ୍ଞା। ଆର୍ ମତେ ସାଉଣ୍ଡ ଶିଖେଇଛନ୍ ଆଜ୍ଞା ମୋର୍ ସାନ ବାପା, ଯିଏ କି ଶଶିକାନ୍ତ ସୁନାନୀ। ସେମାନେ ତ ତମେ ଜାନିଥିବ, ଶଶିକାନ୍ତ ସୁନାନୀ ବୋଇଲେ ପଶ୍ଚିମ ଓଡ଼ିଶା ଲୋକ୍ ଜାନସନ୍। ବୁଝିପାରିଲ ତ? ଆର୍ ମୋର୍ ସାନ ଭାଇ ଯିଏ ଏବେ ଯାର ମାର୍କେଟ ଅଛେ, ତା ନାଁ ନା ତୋଫାନ ସୁନାନୀ। ଆର୍ ମୁଇଁ କିଛି ନାଇଁ କହିପାରେ। ଆର୍ ଗୋଟେ କଥା ଶୁନନ୍, ମୁଇଁ ଗୋଟେ ଯେନ୍ ତାର୍ ମାନେ ଗୋଟେ କଲା ଦେଇଛନ୍, ସେ ଗୋଟେ ଗୀତ୍ ପଦେ ଗୋଟେ ଗାଇବି ଆର୍ ବାସ୍ ବେଇଜ୍ଜତ ରହିବି। Sir, sir. ଆଜି ଭେଟ୍ ପଡଲା, ମନ୍ ଚହଲି ଗଲା, ମୋର୍ ରୁମକୁ ଝୁମା ଗୋରି, ତୋର୍ କାମ୍ ବନି ଗଲା। ମୁଇଁ ଦିନ କାଟୁଛେ ସୁନା, ତତେ କରବି ଇନ୍ତଜାର। ହେ ମୁଇଁ ସଙ୍ଗୀତ ମାଷ୍ଟର ନାଥ ସାର୍, ତୋକେ ପାଠ୍ ପଢ଼େମି ବାରମ୍ବାର। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି ଲାଗଲା। ଆମର ଦର୍ଶକ ବନ୍ଧୁ ମାନେ ବି ଆପଣକେ ଜାଣି ପାରିଲେ। ଆଜ୍ଞା, ସାର୍। ତୋଫାନ ଆଜ୍ଞାଙ୍କ ତାଙ୍କର ବଡ଼ ଦାଦା। ବଡ଼ ଦାଦା ଯମୁନା ବାହାଲ ନାଟକରେ ସେ ଆଜ୍ଞା ଯେନ୍ ମ୍ୟୁଜିକ ସାଇନ୍‌ରେ ଅଛନ୍, ଆପଣ ବି କିଛି ତ ଇନ ଫିନ୍ ଆଜ୍ଞା, ମାନେ ସେ ମୁଇଁ ଗୋଟେ ସାଉଣ୍ଡ ଦେବି ବୋଲି କରି, ଷ୍ଟେଜ୍ ଦେବି ବୋଲି କରି ଭାବିଛେଁ। ସେଟା ଆମର ଯେନ୍ କି ଆମର ଗୁରୁ, ଆମର ଯେନ୍ କି ଆମର ଯେତେ ଭାଇ ବନ୍ଧୁ ଅଛନ୍, ସେ ମୋ ସହଯୋଗିତା କହିବ ଅଛେ। ବଡ଼ କଥା କହିଲେ ତ ନାଇଁ କାମ ଦେ ଆଜ୍ଞା। ବୁଝିପାରିଲ ତ? ତ ଆମର ପାର୍ଟି ହେଲା ନୂଆ ପାର୍ଟି, ଧୀରେ ଧୀରେ କର୍ମା। ଭଗବାନ ଯେନ୍ଟା କରବେ ସେଟା କର୍ମା। ଆମେ ହର ବର ହେଲେ ଆଟୁ ଫାଟସି ଆଜ୍ଞା। ହେତ୍କି ନା ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ ଯେନ୍ କହେଲେ, ଆଉ ଆମର ଦର୍ଶକ ବନ୍ଧୁ ମାନକେ ବି କିଛି ବୁଝାଇଲେ, ଆପଣକେ ବି ଜାଣିପାରିଲେ ଆମର ଦର୍ଶକ ବନ୍ଧୁ ମାନେ, ତ ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଆର୍ ଗୋଟେ କଥା ଆଜ୍ଞା, ଦେଖ, ମୋର୍ ସାନ ଭାଇ ଫିନି ସେ, ମୁଇଁ ତାର୍ ବଡ଼ ହେ, ତୋଫାନ ମୋର୍ ଭାଇ, ନିଜର ଭାଇ, ତାର୍ ମୁଇଁ ଟିକେ ଶିଖିଛେଁ, ତାକେ ମାନେ ସେ ତାର୍ ମାନେ ମୋର୍ ସାନ ହେ, ବାକି ତାର୍ ଟିକେ ଶିଖିଛେଁ, ମୁଇଁ ବଡ଼ ହେଲେ କାଁ କରବ? ସାନ ଲୋକ୍ ଶିଖବାର ବେଶୀ ତାର୍ ମାନେ ଏଇଟା ରହିସି। ଆଜ୍ଞା, ଆଜ୍ଞା। ହଁ, ହେତ୍କି ନା ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ସେ ଆଜ୍ଞାଙ୍କ ଠାରୁ ବୁଝମା, ସେ ଆଜ୍ଞା ଜଣେ ଯେନ୍ କି ଭଦ୍ର ହିପାସର ଲୋକ୍ ଭଳିଆ ଦେଖା ଯାଉଛନ୍। ତାଙ୍କର କମିଟିରେ ଆଜି ଆସିକରି ବୈଠକ ହେଲା, ସେନେ ବସିଥିଲେ। ତ ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ଆଜ୍ଞା, ମୋର୍ ପରିଚୟ ମୁଇଁ ତଲମଲା। ଗୋପୀନାଥ ମାଝୀ। ଆଜ୍ଞା, ଜୁନାଗଡ଼ ଥାନା। ଥାନା ଆଜ୍ଞା। ଜିଲ୍ଲା କଳାହାଣ୍ଡି। ଜିଲ୍ଲା କଳାହାଣ୍ଡି। ତ ବହୁତ ଖୁସି ଲାଗଲା ଆଜ୍ଞା ଯେ ଆଜି ଯେନ୍ ବୈଠକରେ ଆସିଥିଲେ ଯେ ଆପଣ କାଣା ବୁଝି ପାରିଲେ, କାଣା ଜାଣି ପାରିଲେ ଆଜ୍ଞା? ଆପଣ ମୁଇଁ ଯେନ୍ ବୈଠକରେ ପିଲାମାନେ ଯେନ୍ଟା ନୂଆ ନୂଆ ପିଲାମାନେ ପୂର୍ବର ନାଟକ ଗୋଟେ ଥିଲା, 16-17 ବର୍ଷ ଗଲା, ସେ ପାର୍ଟି ଗୋଟେ ଏନେ ତେନେ ହେଇଗଲା। କାରଣ ନୂଆ ପାର୍ଟି ଗୋଟେ ଅକ୍ଷୟ ମାଝୀ ଗୋଟେ ଛୋଟ କଳାକାର ଗୋଟେ, ସେ ଗୋଟେ ପିଲାମାନକେ ଗଠନ କରି କରି ଆପଣ ସେ ପିଲାମାନକେ ଯେନ୍ତା କି ଶିକ୍ଷା ବିଦ୍ୟା କରୁଛେ। ତ ସେ ପିରିୟଡ଼ରେ ଆଜ୍ଞା ଆମେ କିଛି ନାଇଁ ହେଲେ ସହଯୋଗକାର ହିସାବେ କରି ଆପଣ ଗାଁର ସହଯୋଗକାରୀ ବୋଲିକରି ଆପଣକେ ଆମେ ଦେଖିକରି ପୁନି ଆର୍ ଡ୍ରେସ୍ ପତର ଭିତରେ ପୁନି ମୁଇଁ ଟିକେ ସହଯୋଗ କରୁଛେଁ। ଆଜ୍ଞା, ଆଜ୍ଞା। ହଏ। ତ ଖାଲି ଦେଖିକରି ଖୁସି ବି ଲାଗୁଛେ। ଦେଖି ବି ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ବୈଠକରେ ବସିଥିଲେ ଆଉ ଉତ୍ସାହିତ ଲାଗଲା। ହଏ। ତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଭଳିଆ ଯେନ୍ ବୃଦ୍ଧ ଲୋକଟା ଆସିଲେ, ଏନେ ବୈଠକରେ ବସଲେ, ଶୈବ ପୀଠ ସେମାନେ ଯେନ୍କି ବୈଠକ ବସିଥିଲେ ନାଟ ବିଷୟରେ, ଆଉ ନାଟର କେନ୍ କେନ୍ ଭୂମିକାରେ ଦାୟିତ୍ୱ ନେଲେ, ସେଟା ବି ମାନେ ଆଜି ବହନ କରାହେଲା ଆମର୍ ଚ୍ୟାନେଲ୍ ମାଧ୍ୟମରେ, ଦର୍ଶକ ବନ୍ଧୁମାନେ ଜାଣିଛନ୍। ତ ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ଆପଣଙ୍କର ଭଳିଆ ଲୋକ୍ ଥିବାର କଥା। ଆପଣ ଆଗରୁ ବି ନାଟ କରିଛନ୍, ଆଗରର ଭବିଷ୍ୟତ କଥା ବି ଜାଣିଛନ୍ ଆଜ୍ଞା, ଏବର କଥା ବି ରୀତିନୀତି ଢଙ୍ଗରେ ବି ଚାଲିଛନ୍ ଆଜ୍ଞା। ତ ଏବର ପିଲା କେନ୍ତା ଅଭିନୟ କରବା, ଆଗଲି ଲୋକ୍ କେନ୍ତା ଅଭିନୟ କରିଥିଲେ, ସେ ବିଷୟ ସବୁ ଜାଣିଛନ୍ ଆଜ୍ଞା। ତ ଆପଣଙ୍କର ଭଳିଆ ଲୋକ୍ ଇନେ ନିହାତି ରହିବାର କଥା ଆଜ୍ଞା। ଆଜ୍ଞା, ତ ଆମର ତ ମନ ସେଇ ହିସାବେ ଯାଉଛେ। ଆଜ୍ଞା। ତ ପିଲା ଖୁସିରେ ଆମର ଖୁସି, ଗାଁ ଯେନ୍ଟା ଭଲ ହିସାବେ ଚଲୁ, ଭଲ ହିସାବେ ପରିବର୍ତ୍ତନ ଏନ୍ତି କରି କାଟୁ ରହୁଁ ବୋଲି କରି ଆପଣକେ ଆମକେ ପିଲା ଝିଅ ମାନକେ ସବୁକେ ଖୁସି ଲାଗୁଛେ ଗାଁ ବାଲି। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ ଗ୍ରାମବାସୀ ହିସାବେ କି ଯେନ୍ ବୃଦ୍ଧ ଲୋକ ହିସାବେ ଉଦ୍ଦୀପକ ଯେନ୍ ଆମର ଚ୍ୟାନେଲ୍ରେ କହିଲେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ, ନମସ୍କାର। ବୋଇଲେ ଯେନ୍ ଗୁରୁ ବି ଅଛନ୍ ଆଉ ଅନେକ ଆକ୍ଟର ମାନେ ବି ଅଛନ୍, ତା ସହିତ କିଛି ଗାଁର ବି ଭଦ୍ର ଗୋଟେ ଦୁଇ ଜଣ ବି ଅଛନ୍। ତ ବୁଝମା ଗୁରୁ ଆଜ୍ଞାଙ୍କର ଠାରୁ, ତ ଇ ବହିଙ୍କର ନାଁ ବୁଝମା ଆଉ କେତେ ଖୁସି ଅଛନ୍ ସେ ଆଜ୍ଞା, ଯେନ୍ ଆକ୍ଟର ଆଜ୍ଞା ମାନକେ ବାଛଲେ ଆଉ ପଦେ ପଦେ ବି କିଛି ଗୀତ ଶୁଣାଲେ, ତ ତାଙ୍କର ବିଷୟରେ ବୁଝମା। ତ ଆଜ୍ଞା, ଏଇ ଯେନ୍ ଏବେ ବର୍ତ୍ତମାନ ଆକ୍ଟର ଆଜ୍ଞା ମାନେ ଆପଣ ବାଛି ନେଲେ, ଆଜ୍ଞା। ଆଉ ବୈଠକ ବସିଥିଲେ, ଆଜ୍ଞା। ତ କେତେ ଖୁସି ଲାଗୁଛେ ଆପଣକେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ପିଲାମାନଙ୍କର ଇଚ୍ଛା ଦେଖିକରି ମତେ ବହୁତ ଖୁସି ଲାଗୁଛେ ଯେ ଇ ମୋର୍ ଲେଖାଟା ଦିନେ ନା ଦିନେ ତା ମାନେ ଗୋଟେ କିଛି ଗୋଟେ ଅଗ୍ରଗତି କରବା ବୋଲିକରି ମୋର୍ ପୂର୍ଣ୍ଣ ଆଶା ଅଛି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହିର ନାଁ ଆଜ୍ଞା? ବହିର ନାଁ ହଉଛେ ଆଜ୍ଞା, ଫେରେଇ ଦେବି ତୋ ବର କଣ୍ଡେଇ ବା ଶାଶୁ ପୋଛି ଦେଲା ବହୁ ସିନ୍ଦୁର। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଇଟା ଆପଣ ଏକ ନମ୍ବର ବହି ଦେଇଛନ୍ ନା? ଇଟା ହଉଛେ ମୋର୍ ପ୍ରଥମ ଲେଖା ଆଜ୍ଞା। ମୁଇଁ ଗୋଟେ ପ୍ରଥମରେ ମୁଇଁ ଜଣେ କଳାକାର ଥିଲି। ଆଜ୍ଞା, ଆଜ୍ଞା। ତଲମଲା ପ୍ରଥମ ଉଜୁଡ଼ି ଗଲା ମୋ ସୁନା ସଂସାରରେ ମୁଁ ଭିଲେନ୍ ରୋଲ୍ କରିଥିଲି। ଆଜ୍ଞା। ଆଉ ମୋର୍ ଭାଇ ଦେବେଶ ଚନ୍ଦ୍ର ମାଝୀ ତାଙ୍କର୍ ଲେଖାକେ ଦେଖିକରି ମୁଇଁ କିଛି ଗୁଟେ ମନରେ ଭାବନା ଆସ୍ଲା, ମୁଇଁ ବି ଗୁଟେ ବହି ଲେଖ୍ବି ବୋଲିକରି ଇ ବହିଟା ଗୁଟେ ମୁଇଁ ଲେଖିଛେଁ। ଆର୍ ମୁଇଁ ଭାବୁଛେଁ, ପିଲାମାନଙ୍କର ଇଚ୍ଛା ଦେଖିକରି ଭାବୁଛେଁ ଯେ ନିଶ୍ଚୟ ଗୁଟେ କିଛି ଗୁଟେ ଅଗ୍ରଗତି ହେବା ବୋଲିକରି ମୋର୍ ପୂର୍ଣ୍ଣ ଆଶା ଅଛେ। ତ ଆଉ ଗୁଟେ କଥା ଆଜ୍ଞା, ଏଇନେ ଯେନ୍ ଆପଣ ତ ବହିଟା ଲେଖିଛନ୍ ଯେ ଇନେ ମାନେ ପ୍ୟାଥେଟିକ୍ କେତେ ଅଛେ ଆଉ ଦୁଃଖ ଭରା ସିନ୍ କେତେ ଅଛେ, ଟିକେ ଝଲକ ମାଧ୍ୟମରେ ଟିକେ କହିଦିଅନ୍ ଆମ ଦର୍ଶକ। ଅଛେ ଆଜ୍ଞା, ପ୍ୟାଥେଟିକ୍ ବି ଅଛେ ଆଉ ରୋମାଣ୍ଟିକ୍ ବି ଅଛେ। ଆଜ୍ଞା। ହଏ। କମ୍ ଅଭିନେତା ମାନେ ବି ଭଲ୍ ଅଛନ୍। ଆଜ୍ଞା। କିଛି ଗୁଟେ ସେମାନକେ ଶିକ୍ଷା ଦୀକ୍ଷା କଲେ ଆସ୍ବା ବୋଲି ମୋର୍ ପୂର୍ଣ୍ଣ ଆଶା ଅଛେ। ଆଉ ଏଇ ନାଟକରେ କିଛି ଶିକ୍ଷଣୀୟ ଜିନିଷ ବି ଅଛେ? ଅଛେ ଆଜ୍ଞା। ଦର୍ଶକ ଶିଖବା ଲାଗି। ହଁ, ଦର୍ଶକ ଶିଖବା ଲାଗି ପାରିବାରିକ ହିସାବରେ ଶିକ୍ଷା ଅଛେ, ଅନେକ ପ୍ରକାର ଶିକ୍ଷା ଅଛେ। ଆଜ୍ଞା, ଆଜ୍ଞା। ହଁ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଉ ଆପଣଙ୍କର ଯେନ୍ ଆଜି ବୈଠକ ହେଲା, ଗାଁର ବି କିଛି ଭଦ୍ର ବ୍ୟକ୍ତି ଥିଲେ। ଆଜ୍ଞା। ହଁ ଆଜ୍ଞା। ତାଙ୍କର ଝଲକ ବି କିଛି କହିଲେ ଆଜ୍ଞା। ଆଜ୍ଞା। ତ ଆପଣ ସେଟା ଶୁନିକରି କେତେ ଖୁସି ଲାଗଲା? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଯା ହଉ ଆଜ୍ଞା, ଏମିତି ଆଗକେ ଆପଣ ନାଟକେ ଚଲଉଥିଅନ୍। ହଁ ସାର୍। ଆଉ ଯେତେ ଦର୍ଶକ ବନ୍ଧୁମାନେ ଅଛନ୍, ତ ଆମ ଦର୍ଶକ ବନ୍ଧୁମାନେ ବି ଆପଣମାନକେ ସପୋର୍ଟ କରବେ। ହଁ ଆଜ୍ଞା। ଆମ ଚ୍ୟାନେଲ୍ ମାଧ୍ୟମରେ କିଛି ବାର୍ତ୍ତା କହିଦିଅନ୍। ମୋର୍ ସମସ୍ତ ଯେନ୍ମାନେ ଦର୍ଶକ ବନ୍ଧୁମାନକେ ମୁଇଁ ଅନୁରୋଧ କରୁଛେଁ, ଦେଖୁଛନ୍ ୟୁଟ୍ୟୁବ୍ ମାଧ୍ୟମରେ ଦେଖୁଛନ୍, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିବେ ଆଉ ଲାଇକ୍ କରିବେ। ଆଉ କମେଣ୍ଟରେ ଜଣେଇବେ। ଆଉ କମେଣ୍ଟରେ ଭୁଲ ଭଟକା ଯାହା ଅଛେ ଆମକେ ଜଣେଇବେ ବୋଲି ମୋର୍ ପୂର୍ଣ୍ଣ ଆଶା ଅଛି। ଦର୍ଶକ ବନ୍ଧୁ ଦେଖନ୍, ଆମେ ତ ଯେନ୍କି ଅନେକ ଗାଁକେ ଯାଇକରି ନୂଆ ନୂଆ କଳାକାରମାନ ସହିତ ସାକ୍ଷାତ କରୁଛୁଁ, ନୂଆ ନାଟ ମାନେ ଯେନ୍ ଜାଗାରେ ମାନେ ବୈଠକ ହଉଛେ ସେ ଜାଗାକେ ବି ଯାଉଛୁଁ। ଆଜି ବି ତଲମଳା ଗାଁର ନାଟଟା ଯେନ୍କି ଚୁରା ପାହାଡ଼ରେ ଶୈବ ପୀଠରେ ତାଙ୍କର ବୈଠକଟା ରଖିଥିଲେ, ଆଉ ସେ ବୈଠକକେ ବି ଆସ୍ଲୁ। ଆଉ କିଛି ଆମର୍ ଦର୍ଶକ ବନ୍ଧୁମାନେ ବି ତ ଜାଣିପାରିଲେ, ଦେଖିଥିବେ। ତ ଇ ନାଟକେ ଆପଣମାନେ ବି ଟିକେ ସପୋର୍ଟ କରନ୍, ଆଉ ଇ ନାଟର ଯେନ୍ କଳାକାରମାନେ ଯେନ୍ ସାକ୍ଷାତ ଦେଇଛନ୍, ତ ସେ ବିଷୟରେ ବି କିଛି କମେଣ୍ଟ ମାଧ୍ୟମରେ ଲେଖବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ ଏଟାକେ ମାନେ ଟିକେ ଫେଲାବେ, ଆଗକେ ବଢ଼ାବେ, ଆଉ ଆମର ତଲମଲା ନାଟକକେ ବି ଆଜ୍ଞା ଟିକେ ସପୋର୍ଟ କରବାର୍ ଲାଗି ଟିକେ ନାଇଁ ଭୁଲବେ ଦର୍ଶକ ବନ୍ଧୁ। ତ ରହୁଛି ଦର୍ଶକ ବନ୍ଧୁ, ନମସ୍କାର। ଆଉ ଏନ୍ତା ଏନ୍ତା ଭିଡ଼ିଓ ମାନେ ବି ଆଉ ଅନେକ ଜାଗାର ଆମର ଚ୍ୟାନେଲରେ ଦେଖବାର୍ ଲାଗି ପାଇବେ।